ଆଜି 114 ନମ୍ବର କ୍ଲାସ୍‌କେ ତମକୁ ମାନକୁ ସବକୁ ସ୍ୱାଗତ ହେ। ତାର ସାଙ୍ଗେ ସାଙ୍ଗେ ଆଜି ଗୁଟେ ନୂଆ ଚାପ୍ଟର ଆଇଛୁ ବା ଜ୍ୟାମିତି ଯେହେତୁ ଗୁଟେ ଚାପ୍ଟର ସରିଗଲା, ତ ଆଜି ଯଦି ଗଣିତର ଆମେ ଗୁଟେ ଚାପ୍ଟର ଦେଖମା, ଗଣିତର ସ୍ଥାନାଙ୍କ ଜ୍ୟାମିତି ଆଜି ପଢ଼ବା ଷ୍ଟାର୍ଟ କର୍ମା। ସ୍ଥାନାଙ୍କ ଜ୍ୟାମିତି, ଯାହାକି ଆମେ କୋଅର୍ଡିନେଟ୍ ଜିଓମେଟ୍ରି ବୋଲି କହୁଛୁ, ଏଟା ଖାଲି 10 କ୍ଲାସ୍ ଲାଗି ନୁହେଁ ସେ, ମୁଇଁ କହି ଦଉଛେଁ, ଯେନ୍ ପିଲାମାନେ ପ୍ରିପାରେସନ୍ ଲାଇନ୍‌ରେ ବି ଅଛନ୍, ସେମାନେ ମାନେ ବି କମ୍ ସେ କମ୍ ଫଣ୍ଡାମେଣ୍ଟାଲ ଜାନବାର୍ ଲାଗି ସ୍ଥାନାଙ୍କ ଜ୍ୟାମିତିର ଫଣ୍ଡାମେଣ୍ଟାଲ କାଣା ଏ, ତାମାନେ କେନ୍ତି କରି ଆମେ ଆପ୍ଲାଏ କରସୁଁ ତାହାକେ, ଇ ସବୁ ଜାନବାର୍ ଲାଗି ହେଲେ କମ୍ ସେ କମ୍ ଭିଡ଼ିଓ ଦେଖିପାର। ଇଟା ପ୍ରିପାରେସନ୍ ଲାଗି ବି କାମ ଦେଇପାରେ। ଦେଖ, ସ୍ଥାନାଙ୍କ ଜ୍ୟାମିତି ବେଲେ ପହେଲା କାଣା? ଆମେ ତ ଜ୍ୟାମିତି ବେଲେ ଯାଇଥିଲା, ଲେକିନ୍ ସ୍ଥାନାଙ୍କ ଜ୍ୟାମିତି ବେଲେ କାଣା? ଆମେ ଗୁଟେ ଯଦି ତ୍ରିଭୁଜ ଅଙ୍କନ କରାଯିବା, ଏ ତ୍ରିଭୁଜର କ୍ଷେତ୍ରଫଳ ବାହାର କରବାର୍ ଲାଗି କମ୍ ସେ କମ୍ ଆମକୁ ବାହୁ ମାନଙ୍କର ଦୈର୍ଘ୍ୟ ଦରକାର। ତେବେ ଆମେ ତାର କ୍ଷେତ୍ରଫଳ ବାହାର କରି ପାରମା। ଜାନିଛୁ ଆମେ ଅର୍ଦ୍ଧ ପରିସୀମା ସୂତ୍ର ପକେଇ ଯଦି ତିନି ବାହୁର ଦୈର୍ଘ୍ୟ ଦତ୍ତ ଥିବା ବେଲେ ଆମେ କ୍ଷେତ୍ରଫଳ ବାହାର କରି ଦେଇ ପାରସୁଁ। କାଣା? ଯଦି ବାହୁର ଦୈର୍ଘ୍ୟ ଦତ୍ତ ଥିବା। ସବୁନୁ ଇମ୍ପୋର୍ଟାଣ୍ଟ କଥା ହେଲା, ଜ୍ୟାମିତି ଆର୍ ସ୍ଥାନାଙ୍କ ଜ୍ୟାମିତିରେ ଡିଫରେନ୍ସ ହେଲା ଯେ ଜ୍ୟାମିତିରେ ଦୈର୍ଘ୍ୟର ପ୍ରୟୋଗ ହେସି, ଦୈର୍ଘ୍ୟ ପ୍ରୟୋଗ ହେସି, ଆରୁ ସ୍ଥାନାଙ୍କ ଜ୍ୟାମିତିରେ ସ୍ଥାନାଙ୍କ ପ୍ରୟୋଗ ହେସି। ଦେଖ, ଯଦି ଯେନୁ ଦୈର୍ଘ୍ୟ ଦେଲା ଆର୍ ଜ୍ୟାମିତି ବୋଲିକି ତାକେ ସମାଧାନ କରବାର୍ ଲାଗି କହେଲା, ସେଟା ତ ନର୍ମାଲ ଜ୍ୟାମିତି ହେବା। ଲେକିନ୍ ଯେନୁ ସ୍ଥାନାଙ୍କ ଦେଲା ଆର୍ ସେ ମାଧ୍ୟମରେ ଆମେ ଜ୍ୟାମିତିକ ଚିତ୍ରମାନଙ୍କୁ ତାମାନେ ବିଶ୍ଳେଷଣ କର୍ମା, ତାକେ କୁହାଯାଏସି ସ୍ଥାନାଙ୍କ ଜ୍ୟାମିତି। ତ ସ୍ଥାନାଙ୍କର ବ୍ୟବହାର ହେଉଥିବା ଲାଗି ତାକେ ସ୍ଥାନାଙ୍କ ଜ୍ୟାମିତି ବୋଲି କୁହାଯାଏସି। ଲେକିନ୍ ଜ୍ୟାମିତିରେ ଯେଉଁ ସବୁ ଜିନିଷ ଆମେ ପଢ଼ି ପାରସୁଁ, ସ୍ଥାନାଙ୍କ ଜ୍ୟାମିତିରେ ବି ସେଇ ସବୁ ଜିନିଷ ପଢ଼ି ପାରସୁଁ। ସ୍ଥାନାଙ୍କ ଜ୍ୟାମିତିରେ ବି ସେଇ ସବୁ ଜିନିଷ ଅଛି। ଲେକିନ୍ ଏତ୍କି ଏ ଯେ ଏଇ ଜାଗାନୁ ମୁଖ୍ୟ ଉପାଦାନ ହେଲା ଦୈର୍ଘ୍ୟ। ଇନର ମୁଖ୍ୟ ଉପାଦାନଟା ହେଲା ଦୈର୍ଘ୍ୟ। ଯଦି ଦୈର୍ଘ୍ୟ ନାଇଁ ଦେବା କେହିଥି ବେଲେ ଆମେ ବାହାର କରବାଟା ହୁଏତ ଆମକୁ ଅସୁବିଧା ହେବା, ଆମେ ତାକେ ସମାଧାନ କରି ନାଇଁ ପାରୁ। ଲେକିନ୍ ସ୍ଥାନାଙ୍କ ଜ୍ୟାମିତିର ମୁଖ୍ୟ ଉପାଦାନ ହେଲା ସ୍ଥାନାଙ୍କ। ତ ଏଥିର୍ଲାଗି ଏଟାକେ ସ୍ଥାନାଙ୍କ ଜ୍ୟାମିତି ବୋଲି କୁହାଯାଏସି, ଯେହେତୁ ସ୍ଥାନାଙ୍କର ପ୍ରୟୋଗ ହେସି। ତ ସ୍ଥାନାଙ୍କ ପ୍ରୟୋଗ ହେସି ବୋଲି ସ୍ଥାନାଙ୍କ ଜ୍ୟାମିତି ଏ। ଲେକିନ୍ ଗୁଟେ କଥା, ସ୍ଥାନାଙ୍କ ଜ୍ୟାମିତି ଜାନବାର ଆଗରୁ ସ୍ଥାନାଙ୍କ ଜ୍ୟାମିତି ସମ୍ବନ୍ଧରେ କେତେକ ତଥ୍ୟ ଜାନମା ଆମେ। କେତେକ ତଥ୍ୟ ବେଲେ କାହାକେ କାଣା କହେସୁଁ, ଯଦି ତାର୍ ନାଁ ମାନେ ନାଇଁ ଜାନଲା ବେଲେ ହୁଏତ ସମାଧାନ କରବାର୍ ଲାଗି ଆମକୁ ଅସୁବିଧା ହେବା। ତ ପହେଲା କାହାକେ କାଣା କହେସୁଁ, ତାର୍ ନାଁ ଗୁଡ଼ା ଚିହ୍ନମୁ ପହେଲା। ଦେଖ, ମୁଖ୍ୟତଃ ଯେତେବେଲେ ଆମେ ସ୍ଥାନାଙ୍କ ଜ୍ୟାମିତି ପଢ଼ସୁଁ, ଯୁଡ଼େ ଅକ୍ଷ ଥିସି, ଗୁଟେକେ X ଅକ୍ଷ ବୋଲି କୁହାଯାଏସି, ଗୁଟେକେ Y ଅକ୍ଷ ବୋଲି କୁହାଯାଏସି। ତ ଇନୁ କାଟୁଛେଁ। ତୁମେ ଜାନିଛ, ଗ୍ରାଫ ଲାଗି ଯେନ୍ ଯେନ୍ ଅକ୍ଷ ଦରକାର ପଡ଼୍ସି, ସେ ସେ ଅକ୍ଷ କେନ୍ ଅକ୍ଷ ବୋଲି କହେସନ୍ ଯେ। ତ ଇନୁ ବି ଯୁଡ଼େ ଅକ୍ଷ ଲାଗଲା, ଗୁଟେକେ X, X dash ନାଁ ଦେଇଛେଁ, ଗୁଟେକେ Y, Y dash ନାଁ ଦେଇଛେଁ। ତ ଅକ୍ଷ ମାନଙ୍କର ନାଁ କାଣା? ଇଟାକେ କହେସୁଁ ଆମେ X ଅକ୍ଷ ବୋଲିକିରି, X ଅକ୍ଷ ବୋଲି କହେସୁଁ। ଏଟାକେ କହେସୁଁ Y ଅକ୍ଷ ବୋଲିକିରି, କିମ୍ବା ଏଟାକେ କୁହାଯିବା X, X dash ଅକ୍ଷ। ଠିକ୍ ସମାନ ହିସାବେ ଏଟାକେ କୁହାଯିବା Y, Y dash ଅକ୍ଷ। ଏଟାକେ କୁହାଯାଏସି ପୃଥିବୀ ସାଙ୍ଗେ ଦେଖ ସମାନ୍ତରାଳ ହିସାବେ ଯାଇଛେ, ପୃଥିବୀର ଭୂମି ସାଙ୍ଗେ ସମାନ୍ତରାଳ ହେଇକି ଯାଇଥିବା ଲାଗି ଏଟାକେ ଭୂ ସମାନ୍ତରାଳ ରେଖା ବୋଲିକିରି ବି କୁହାଯାଏସି। ଭୂ ସମାନ୍ତର ଅକ୍ଷ। ଆର୍ ଏଟା ପୃଥିବୀ ସାଙ୍ଗେ 90 ଡିଗ୍ରୀରେ ଆନିତ ହେ ବା ଲମ୍ବ ଆକାରରେ ଆନିତ ହେ, ସେଥିର୍ଲାଗି ଏଟାକେ ଭୂଲମ୍ବ ରେଖା ବୋଲିକିରି ବି କୁହାଯାଏସି, ଭୂଲମ୍ବ ରେଖା। ତାର ସାଙ୍ଗେ ସାଙ୍ଗେ ଯଦି ଏଟାକେ ଆମେ ଆକ୍ଚୁଆଲ ନାଁ ଦେଖମା ବେଲେ ଏଟାକେ କୁହାଯିବା ଭୁଜ, ଏଟାକେ କୁହାଯାଏସି କୋଟି। ଇଟାର ନାଁ ଗୁଟେ ହେଲା ଭୁଜ, ଇଟାର ନାଁ ହେଲା କୋଟି। ଭୁଜ କୋଟି ବୋଲିକିରି ବି ନାଁ ଦେଇଛୁ। ତାର ମାନେ ଟୋଟାଲ ଚାର୍ ଚାରଟା ନାଁ ଅଛି ଦୁଇ ଲୋକର। ଏଟାକେ X ଅକ୍ଷ ବୋଲିକିରି କହେଲେ ବି ଚଲବା, XS ଅକ୍ଷ ବୋଲିକିରି କହେଲେ ବି ଚଲବା, କିମ୍ବା ଭୂ ସମାନ୍ତର ରେଖା ବୋଲିକିରି କହେଲେ ଚଲବା, କିମ୍ବା ଭୁଜ ବୋଲିକିରି କହେଲେ ବି ଚଲବା, କିମ୍ବା ଏଟାକେ Y ଅକ୍ଷ, YS ଅକ୍ଷ, ଭୂଲମ୍ବ ରେଖା କିମ୍ବା କୋଟି ବୋଲିକିରି କହେଲେ ବି ଚଲବା। ଏ ତାର ମାନେ ଅକ୍ଷମାନଙ୍କର ନାଁ ଜାନା। ଲେକିନ୍ ଦୁହି ଅକ୍ଷ ଯେନ୍ ଜାଗାନୁ ଛେଦ କରସନ୍, ତାହାକେ କୁହାଯାଏସି ଆରମ୍ଭ ବିନ୍ଦୁ ବା O ବିନ୍ଦୁ। O ହେଲା ଆରମ୍ଭ ବିନ୍ଦୁ। O କେ ଆମେ ଆରମ୍ଭ ବିନ୍ଦୁ ବୋଲସୁଁ। O ନୁ X ଦିଗରେ ଯେନ୍ଟା ଯାଇଛେ, ସବୁ ଯୁକ୍ତ ସଂଖ୍ୟା ଯାଇଥିସି, ସବୁ ପଜିଟିଭ ହେ ଇଭାଲକେ। ଲେକିନ୍ O ନୁ ବାହାରିକିରି ଯେନ୍ଟା X ଦିଗରେ ଯାଇଛେ, ଇଟା ସବୁ ହେବା ନେଗେଟିଭ। ତାର ମାନେ ଆମେ ଜାନଲା, O ନୁ ବାହାରଲା ଆର୍ X ଦିଗରେ ଯେନ୍ଟା ଗଲା ସବୁ ପଜିଟିଭ ହେ, O ନୁ ବାହାରିକିରି X dash ଦିଗରେ ଯେନ୍ଟା ଗଲା ସବୁ ନେଗେଟିଭ ହେ। ଠିକ୍ ସମାନ ଭାବେ O ନୁ ବାହାରିକିରି Y ଦିଗରେ ଯେନ୍ଟା ଗଲା ସେଟା ହେବା ସବୁ ପଜିଟିଭ, ଆରୁ O ନୁ ବାହାରିକି ଯଦି Y dash ଦିଗରେ ଯେନ୍ଟା ଗଲା ସବୁ ହେବା ନେଗେଟିଭ। ତ କେନ୍ ଆଡ଼କେ ପଜିଟିଭ ସାଇନ୍, କେନ୍ ଆଡ଼କେ ନେଗେଟିଭ ସାଇନ୍ ଲାଗ୍ବା ଜାନଲା ଆମେ। ଟୋଟାଲ ଯୁଡ଼େ ସରଳ ରେଖା ପରସ୍ପରକେ ଛେଦ କଲେ ବୋଲିକିରି ବ୍ଲାକ୍ ବୋର୍ଡ ଗୁଟେ ସମତଲ ହେ, ବ୍ଲାକ୍ ବୋର୍ଡ ସମତଲ ଚାର୍ ଭାଗରେ ଭାଗ ହେଲା। ଆମେ କଥା ବି ଜାନଲା, ଚାର୍ ଭାଗ, ଇଟା ଭାଗେ, ଇଟା ଭାଗେ, ଇଟା ଭାଗେ, ଇଟା ଭାଗେ, ହେଲା। ତ ଯେନ୍ ଚାର୍ ଭାଗ ହେଲା, ଏଟାକେ ଚାରଟା ପାଦ ବୋଲି କୁହାଯାଏସି। କେଁ କେଁ ପାଦ? ଯେ ସବୁବେଲେ ସୁର ରଖବ, ଇନୁ ଷ୍ଟାର୍ଟ ହେସି ପାଦ, ଏଟାକେ Q1 ପାଦ ବୋଲି କହେମା, ଏଟାକେ Q2 ପାଦ, ଏଟାକେ Q3 ପାଦ, ଏଟାକେ Q4 ପାଦ। ଚାରଟା ପାଦ ବୋଲି କହେବ। କେତେବେଲେ ବି ଉଲ୍ଟିଆ ନାଇଁ କହେବ ଯେ ଇଟା Q1 ହେ, ହେଟା Q2 ହେ, ଏଟା Q3, ଏଟା Q4 ବୋଲି କେବେ ବି ନାଇଁ କହେବ। Q1 ସବୁବେଲେ ଇନୁ ଷ୍ଟାର୍ଟ ହେସି, ଆରୁ Q2, Q3, Q4 ପାଦ ହିସାବେ ଆଏସି। ତ ଚାରଟା ପାଦ କଥା ଜାନଲେ, ଚାରଟା ପାଦରେ କାହାର ମୂଲ୍ୟ କାଣା ହେବା? ଇ ଜାଗାନୁ x ର ମୂଲ୍ୟ ଗ୍ରେଟର ଦ୍ୟାନ୍ 0। ଦେଖ, x ର ମୂଲ୍ୟ 0 ନୁ ବଡ଼ ହଉଛେ ବୋଇଲେ ଏଭଲକେ ସବୁ ପଜିଟିଭ ଅକ୍ଷ ଆଉଛେ। y ର ମୂଲ୍ୟ ବି 0 ନୁ ବଡ଼ ହଉଛେ, y also greater than 0 ହେବା। ତ ଆମେ ପହଲା ଏখাନେ ଯେ ଏଟାକେ x ର ମୂଲ୍ୟ 0 ନୁ ବଡ଼, y ର ମୂଲ୍ୟ 0 ନୁ ବଡ଼, ଠିକ୍ ସମାନ ହିସାବେ ଏଇ ଜାଗାନୁ ପହଲା x ର ମୂଲ୍ୟ ଲେଖମା ବେଲେ x ର ମୂଲ୍ୟ 0 ରୁ ସାନ ଆମେ ଜାନିଛୁ, ବେଲେ x is less than 0, y is greater than 0। ଏଟା ସେକେଣ୍ଡ ଅକ୍ଷର କଥା। 3 ନମ୍ବର ଅକ୍ଷରେ ଇ ଜାଗାନୁ ଦେଖ, x less than 0, x ର ମୂଲ୍ୟ ନେଗେଟିଭ ବାହାରୁଛେ, y ର ମୂଲ୍ୟ ବି ନେଗେଟିଭ ବାହାରୁଛେ, ବୋଇଲେ 0 ରୁ y ବି ସାନ ହେ। ଯଦି y ସାନ ହେବା କିମ୍ବା x ସାନ ହେବା, ତେବେ ଯାଇକି ମାଇନସ ସଂଖ୍ୟା ହେବା, 0 ରୁ ସାନ ହେଲେ ଋଣାତ୍ମକ ସଂଖ୍ୟା ହେସି, ଆମେ କଥା ଜାନିଛୁ। ତ Q4 ପାଦରେ ଇନୁ ଦେଖୁଛୁ ବୋଇଲେ x positive Hai, x is greater than 0 ବା 0 ରୁ ବଡ଼ ହେ x ର ମୂଲ୍ୟ, ଲେକିନ୍ y ର ମୂଲ୍ୟ is less than 0 ହେ। ତ ହେଲା, ତ ଆମେ କେନ୍ ଅକ୍ଷରେ କାଁ ହେବା ଏ କଥା ଜାନଲା ଆମେ। ତ x ର ମୂଲ୍ୟ y ର ମୂଲ୍ୟ କେନ୍ତା ହେବା ଯେ? ତ ଇନୁ ମୁଇଁ ଆଉ ଗୁଟେ କଥା କହି ଦଉଛେ, ଯେନ୍ ପାଦ ଚାରଟା ଦେଖଲା ଆମେ, କେଁ କେଁ ପାଦ ଦେଖଲା? ଚାରଟା ପାଦ, Q1 ପାଦ, Q2 ପାଦ, Q3 ପାଦ, Q4 ପାଦ। Q1 ପାଦରେ x plus ରହୁଛେ, y plus ରହୁଛେ, ଏଟା ତାର ମାନେ କହେସୁ ଆମେ କ୍ରମିତ ଯୋଡ଼ି ବୋଲି କହେସୁଁ। କୌଣସି ସଂଖ୍ୟାକେ ବା କୌଣସି ବିନ୍ଦୁର ସ୍ଥାନାଙ୍କ ଲେଖବାର୍ ଲାଗି ହେଲେ ସ୍ଥାନାଙ୍କ ଲେଖସନ୍ କେନ୍ତେ କିରି? ସ୍ଥାନାଙ୍କ ଲେଖବାର୍ ଲାଗି ହେଲେ ଆମକୁ x ଆର୍ y ଯୋଡ଼େ ବିନ୍ଦୁର ସାହାଯ୍ୟ ନେବାକେ ପଡ଼୍ସି। X, y ଯେନ୍ ଯୋଡ଼େ ବିନ୍ଦୁର ସାହାଯ୍ୟ ନେସୁଁ, ପହଲା x ବିନ୍ଦୁ ରହେସି, ତାପରେ y ବିନ୍ଦୁ ରହେସି। ତ କେତେବେଲେ ବି ପହଲା y ବିନ୍ଦୁ ଲେଖି ତାପରେ x ବିନ୍ଦୁ ନାଇଁ ଲେଖବ। ସବୁବେଲେ ପହଲା x ବିନ୍ଦୁକେ ଲେଖବ, ତାପରେ y ବିନ୍ଦୁ ରହେବା। ଆର୍ ଯେନ୍ x, y ଆକାରେ ଲେଖସୁଁ, ଏଟାକେ କହେସୁଁ କ୍ରମିତ ଯୋଡ଼ି। କ୍ରମିତ ଯୋଡ଼ି ବୋଲି କୁହାଯାଏସି। ହେଲା, ଯେନ୍ ତାପରେ ଚାରଟା ପାଦ କଥା ବିଚାର କରୁଛୁଁ, ଚାରଟା ପାଦରେ କ୍ରମିତ ଯୋଡ଼ି କେନ୍ତା କେନ୍ତା ହେବା ଟିକେ ଦେଖ। ପ୍ରଥମ ପାଦରେ x positive, y positive, କ୍ରମିତ ଯୋଡ଼ି ଏନ୍ତା ହେବା। ସେକେଣ୍ଡ ପାଦରେ x negative ହେ, 0 ରୁ ସାନ ହେ, ବେଲେ ମାଇନସ୍ x, y ତ ପଜିଟିଭ ହେ, ଏନ୍ତା ହେବା। ତୃତୀୟ ପାଦରେ ମାଇନସ୍ x, ମାଇନସ୍ y ହେବା, ଲେକିନ୍ ଚତୁର୍ଥ ପାଦରେ x ଟା ପ୍ଲସ୍ ହେଇଯିବା, y ଟା ମାଇନସ୍ ହେଇଯିବା। ତା ମାନେ କେନ୍ ଜାଗାନୁ କେନ୍ ମୂଲ୍ୟ କେନ୍ତା ହିସାବରେ ରହବା, ଇନୁ ଆମେ ଜାନି ପାରୁଛୁ ଯେ ପାଦ 1 ରେ ବା Q1 ପାଦରେ x, y ଦୁଇଟା ପଜିଟିଭ ରହେସି, ଲେକିନ୍ Q2 ପାଦ ନିକେ ପଲେଇଲେ x ର ମୂଲ୍ୟ ନେଗେଟିଭ ମୂଲ୍ୟ ବାହାରସି, ଲେକିନ୍ y ର ମୂଲ୍ୟ ପଜିଟିଭ ରହେସି। ଠିକ୍ ସମାନ ହିସାବେ X3 ପାଦ ନିକେ ପଲେଇଲା ବେଲେ x ର ମୂଲ୍ୟ ବି ନେଗେଟିଭ, y ର ମୂଲ୍ୟ ବି ନେଗେଟିଭ ଆକାରରେ ରହବା। ଆର୍ Q4 ପାଦରେ x positive, ଲେକିନ୍ y negative ଆକାରରେ ରହବା। ଇଟା ପାଦ ଚାରଟା ଗଲା। ଚାରଟା ପାଦ ଗଲା ପରେ ତାପରେ ଆସୁ ଆମେ ଅର୍ଦ୍ଧ ସମତଲ ନିକେ। ଅର୍ଦ୍ଧ ସମତଲ କାହେ କହେସନ୍? ଅର୍ଦ୍ଧ ସମତଲ। ଅର୍ଦ୍ଧ ସମତଲ ବେଲେ ବ୍ଲାକବୋର୍ଡ କେ ଯଦି ମୁଇଁ, ଏ ଦେଖ, x ଡ୍ୟାଶ ରେଖା ଖାଲି ଅଙ୍କନ କଲି ବେଲେ ଦୁଇ ଭାଗରେ ଭାଗ ହଉଛି, ଗୁଟେ ଉପରଟା, ଗୁଟେ ତଲରଟା। ଉପରର ଭାଗକେ କୁହାଯିବା ଊର୍ଦ୍ଧ୍ୱ ଅର୍ଦ୍ଧ ସମତଲ। ଊର୍ଦ୍ଧ୍ୱ ଅର୍ଦ୍ଧ ସମତଲ। ଊର୍ଦ୍ଧ୍ୱ ଅର୍ଦ୍ଧ ସମତଲ ବେଲେ ତମେ ଜାନି ପାରୁଥିବ ଯେ Q1 ପାଦ ଆର୍ Q2 ପାଦ ଯଦି ଆମେ ସଂଯୋଗ କଲା ବେଲେ ତେବେ ଉପରଟା ମିଲବା ବା ଉପର ଅର୍ଦ୍ଧ ସମତଲ ପାଏମା। ତ ଏଟାର ମୂଲ୍ୟ Q1 union Q2। ଠିକ୍, 2 ନମ୍ବରଟା ହେଲା ନିମ୍ନ ଅର୍ଦ୍ଧ ସମତଲ। ନିମ୍ନ ଅର୍ଦ୍ଧ ସମତଲ ଯେନ୍ ଅଛେ, ନିମ୍ନ ଅର୍ଦ୍ଧ ସମତଲ ବେଲେ କାଣା ଦେଖୁଛୁଁ, ଯଦି x x ଡ୍ୟାଶ ରେଖା ଅଙ୍କନ ହେଇଛେ, ତେବେ ତଲାଡ଼କେ, ଇ ରେଖାର ତଲାଡ଼କେ ଯେନ୍ ଅର୍ଦ୍ଧ ସମତଲ, ତାର ମାନେ ବ୍ଲାକବୋର୍ଡ ଯେନ୍ ଦୁଇ ଭାଗ ହେଲା, ଗୁଟେ ଉପର ଆଡ଼କେ ଭାଗେ ହେଲା, ତଲାଡ଼କେ ଭାଗେ ହେଲା। ତ ତଲାଡ଼ର ଯେନ୍ ଭାଗେ ହେଲା, Q3 ଆର୍ Q4 ପାଦର ମିଶ୍ରଣରେ ନିମ୍ନ ଅର୍ଦ୍ଧ ସମତଲ ସୃଷ୍ଟି ହେଲା। Q3 ପାଦ ଆରୁ Q4 ପାଦ ମିଶିକିରି ନିମ୍ନ ଅର୍ଦ୍ଧ ସମତଲ ସୃଷ୍ଟି କଲା। ଏଟା ଗଲା ଊର୍ଦ୍ଧ୍ୱ ଅର୍ଦ୍ଧ ସମତଲ, ନିମ୍ନ ଅର୍ଦ୍ଧ ସମତଲ କଥା। ଲେକିନ୍ ଆର୍ ଯୋଉ ଗୁଟେ ଅର୍ଦ୍ଧ ସମତଲ ଅଛି, କେନ୍ତେ କିରି x x ଡ୍ୟାଶ କଥା ଛାଡ଼, ଇହାଦେ y y ଡ୍ୟାଶ ନିକେ ଆସ। y y ଡ୍ୟାଶ ଯଦି ରେଖା ଅଙ୍କନ କଲି ବେଲେ, ତେବେ ଇନୁ କାଁ ହଉଛି? ଇ ଫାଲକେ ଗୁଟେ ବାହାରୁଛି, ଇ ଫାଲକେ ଗୁଟେ ବାହାରୁଛି। ତ ଗୁଟେକେ ବାମ ଅର୍ଦ୍ଧ ସମତଲ, ଗୁଟେକେ ଦକ୍ଷିଣ ଅର୍ଦ୍ଧ ସମତଲ ବୋଲି କୁହାହେମା। ବାମ ଅର୍ଦ୍ଧ ସମତଲ। ଆଉ ଗୁଟେ ହେବା ଦକ୍ଷିଣ ଅର୍ଦ୍ଧ ସମତଲ। ବାମ ଅର୍ଦ୍ଧ ସମତଲ ବୋଇଲେ ତମେ ଦେଖିପାରୁଥିବ, ଆମେ ଯଦି ଦେଖମା Q2 ଆଉ Q4 କେ ମିଶିକିରି ବାମ ଅର୍ଦ୍ଧ ସମତଲ ବୋଲି କହେମା। Q2 ପାଦ ୟୁନିୟନ Q4 ପାଦ, ଏଟା ହେବା ବାମ ଅର୍ଦ୍ଧ ସମତଲ। ଆରୁ Q1 ଆରୁ Q4 ମିଶିକିରି ଏଟା ହେବା ଦକ୍ଷିଣ ଅର୍ଦ୍ଧ ସମତଲ। ତ ଚାରଟା ଅର୍ଦ୍ଧ ସମତଲ ପାଇଲା। ଇନୁ ଆମେ ଜାନଲା ଯେ ଅର୍ଦ୍ଧ ସମତଲ ଉପରଟା ହେଇପାରବା, ତଳଟା ହେଇପାରବା, ଡେବିରିଆଟା ହେଇପାରବା, ଘୂର୍ଣ୍ଣିଆଟା ବି ହେଇପାରବା। ତ ଊର୍ଦ୍ଧ୍ୱ, ନିମ୍ନ, ବାମ, ଡାହାଣ କରି ଚାରଟା ଅର୍ଦ୍ଧ ସମତଲ ପାଇଲା, ଚାରଟା ପାଦ ପାଇଲା। କ୍ରମିତ ଯୋଡ଼ି କାଣା ଜାନଲା, ଆର୍ କେନ୍ ଜାଗାନୁ କେନ୍ତା ମୂଲ୍ୟ ହିସାବରେ ରହବା ଜାନଲା। ଇହାଦେ ଦେଖୁନ୍, ଇ ସମତଲକେ କେନ୍ ସମତଲ କୁହାଯିବା? ଇନୁ ଯେନ୍ ଆମେ ସମତଲ ଦେଖୁଛୁଁ, ଇଟା ଗୁଟା ସମତଲକେ XY ସମତଲ ବୋଲି କୁହାଯାଏସି। କେଁ ହେଲେ ଗଲେ ଗୋଟେ ସାମାନ୍ୟ ଉଦାହରଣ ଦଉଛେ। ଇଟା ମନେ କର ବ୍ଲାକବୋର୍ଡ ଏ, ତ ବ୍ଲାକବୋର୍ଡର କ୍ଷେତ୍ରଫଳ ମୁଇଁ କେନ୍ତି କରି ବାହାର କରିବି? ବ୍ଲାକବୋର୍ଡର କ୍ଷେତ୍ରଫଳ ବାହାର କରବା ଲାଗି ତାର ଦୈର୍ଘ୍ୟ କେତେ ନାପି ପାରମି, ତାର ଦୈର୍ଘ୍ୟ କେତେ ଆର୍ ତାର ପ୍ରସ୍ଥ କେତେ ନାପମି। ତେବେ ଯଦି ଆମେ ଏକେ କହେସୁଁ ଦୈର୍ଘ୍ୟକେ L ବୋଲିକିରି, ଆର୍ ଏକେ କହେସୁଁ B, ତ କ୍ଷେତ୍ରଫଳ ସମାନ ଆମେ ଜାନୁଛୁଁ ଯେ LB ହେବା। ତ ଗୁଟେ ଆୟତକ୍ଷେତ୍ରର କ୍ଷେତ୍ରଫଳ ହେବା ଲାଗି ହେଲେ ଦୈର୍ଘ୍ୟ ଗୁଣନ ପ୍ରସ୍ଥ କରବାକେ ପଡୁଛେ କି ନି? ସମାନ କଥା ଏ। ତ ଗୁଟେ ସମତଲର ଯଦି କ୍ଷେତ୍ରଫଳ ପାଇବାକେ ଅଛି ବେଲେ ଇନୁ କାଁ କରବା ପଡସି? x x ଡ୍ୟାଶ ରେଖାର ମାତ୍ରା, ବେଲେ ତାର ମାନେ କେତେ ଦୂର ଲମିଛେ ଆମେ ତ ନାଇଁ ଜାନି। x x ଡ୍ୟାଶ ଅସୀମ ଦୂରତା ଦୂର ଲମିଛେ, y y ଡ୍ୟାଶ ଅସୀମ ଦୂରତା ଲମିଛେ। ତେବେ ଏତ୍କି କହିପାରମା ଖାଲି ଯେ x x ଡ୍ୟାଶ ଆରୁ y y ଡ୍ୟାଶର ଗୁଣଫଳ ହେବା। ତାର ମାନେ ଏଟାକେ କୁହାଯାଏସି ସମତଲ। ସମତଲକେ କୁହାଯାଏସି XY ସମତଲ। XY ସମତଲର ଅର୍ଥାତ୍ ଯେଟା x ଆର୍ y ର ଗୁଣଫଳର ସମତଲ ହେବା, କିମ୍ବା x, x dash ର ମାତ୍ରା କେତେ ହେ ବେଲେ ଇନୁ ମୁଇଁ କହିପାରମି, ଯଦି x, x dash ର ମାତ୍ରା r ହେଲା ବେଲେ r ଯୋଉଟା ଗୁଟେ ବାସ୍ତବ ସଂଖ୍ୟା, r ବେଲେ ତ କେତେ ଦୂର ତ ଲମ୍ବି ଯାମି ନାଇଁ ଜାନି ନାଇଁ, ତ ସେଥିର୍ ଲାଗି ତାକେ କହୁଛୁ ଆମେ r। r ବେଲେ ଗୁଟେ ବହୁତ ବଡ଼ ବାସ୍ତବ ସଂଖ୍ୟା ହେ। ତାର ପ୍ରସ୍ଥ ବି କେତେ ଦୂର ତକ୍ ଲମ୍ବି ଯାମି ନାଇଁ ଜାନି, ପ୍ରସ୍ଥ କେ ବି r ନେଇଛୁ, ତେବେ କାଣା ହେବା? r ଗୁଣନ r ହେବା କ୍ଷେତ୍ରଫଳଟା। ତେବେ ଏଟାକେ କୁହାଯାଏସି r square ସମତଲ ବି କୁହାଯାଏସି, r square ସମତଲ ବା r ଗୁଣନ r ସମତଲ ବେଲେ ବି ଚଲବା। ହେବା। ତାର ସାଙ୍ଗେ ସାଙ୍ଗେ ଏଟାକେ ଆଉ ଗୁଟେ ନାଁ ଦିଆ ହେଇଛି। ଆଉ ଗୁଟେ ନାଁ ବେଲେ କାଣା? ଜଣେ ତାମାନେ ଜ୍ୟାମିତିଜ୍ଞ ଯିଏ କି ରେନି ଡେକାର୍ଟେ ବୋଲିକିରି, ସେ ତାମାନେ ସ୍ଥାନାଙ୍କ ଜ୍ୟାମିତିର ତଥ୍ୟ ଆମକୁ ପ୍ରଦାନ କରିଥିଲେ, ରେନି ଡେକାର୍ଟେ ବୋଲିକିରି। ତାଙ୍କୁ କୁହାଯାଏସି, ତାଙ୍କର ନାମ ଅନୁସାରେ ଏଟାକେ କୁହାଯାଏସି ସ୍ଥାନାଙ୍କ ସମତଲ ବୋଲିକିରି। ସ୍ଥାନାଙ୍କ ସମତଲ ବୋଲି କୁହାଯିବ କିମ୍ବା କାର୍ଟେଜୀୟ ସମତଲ ବି କହିପାରସୁଁ। ତ ସ୍ଥାନାଙ୍କ ଜ୍ୟାମିତିର କାହାକେ ଜନକ କୁହାଯାଏସି? ରେନି ଡେକାର୍ଟେ। ଇଟା ହେଲେ ସ୍ଥାନାଙ୍କ ଜ୍ୟାମିତିର ଜନକ। ତ ତାଙ୍କର ନାମ ହିସାବେ ଏଟାକେ ସ୍ଥାନାଙ୍କ ଜ୍ୟାମିତି ବା କାର୍ଟେଜୀୟ ସମତଲ ବୋଲି କହୁଛୁଁ, କାର୍ଟେଜୀୟ ଜ୍ୟାମିତି ବୋଲିକିରି ବି କୁହାଯାଏସି। ତ ଇଟା ଜାନଲା ତ କେତେଟା ପ୍ରାଇମେରୀ ଜିନିଷ, ଯେନ୍ଟା କି 9 କ୍ଲାସରେ ପଢିଥିଲ, କେନ୍ଟା କାଣା ଚିହ୍ନବାର ଥିଲା ଆମକୁ ଖାଲି। ଯେ ଆମେ ଜାନଲା ଏଟାକେ ଭୁଜ ବୋଲିକିରି କହେସୁଁ, ଏଟାକେ କୋଟି ବୋଲି କହେସୁଁ, ବା x, x dash ରେଖା, y, y dash ରେଖା କହେସୁଁ। ଚାରଟା ତାର ମାନେ ପାଦ ଅଛି, କେନ୍ କେନ୍ ପାଦ ଜାନଲା, ଚାରଟା ଅର୍ଦ୍ଧ ସମତଲ କଥା ବି ଜାନଲା। ତାପରେ ଆମେ ଦେଖଲା ଯେ କ୍ରମିକ ଯୋଡ଼ି ବେଲେ କାଣା, ତାକେ କେନ୍ତା କି ଲେଖା ଯାଏସି, କେନ୍ ପାଦରେ ମୂଲ୍ୟ ମାନେ କେନ୍ତା ହେବା ଜାନଲା ଆମେ। ତାପରେ ଇହାଦେ କହିପାରବ ଯେ ଅର୍ଦ୍ଧ ସମତଲ ମାନେ କେନ୍ଟା କାଣା ଜାନଲା, କେନ୍ କେନ୍ ତାମାନେ ନେଇକିରି ସମତଲ କାଣା ଜାନଲା। ଲେକିନ୍ ସମତଲର ୟୁନିୟନ ବାହାର କରମା, ସମତଲ କାହାକେ ନେଇକିରି କହେମା, ତାର ଡେଫିନେସନ ତ କହିଦେଲା, ତାର ନାଁ ଖାଲି କହିଦେଲା ଆମେ ସମତଲ ବେଲେ ଇଟା ବୋଲିକିରି। ଲେକିନ୍ ସମତଲ କାଣା ଇହାଦେ ବି ଆମେ ନୁହେଁ ଜାନବାର୍। ସମତଲ କେ ଲେଖବାର୍ ଲାଗି ହେଲେ ମୁଇଁ ଲେଖି ପାରମି ତାହାକେ। ସମତଲ କେ କେନ୍ତା ଲେଖୁଛେ ଦେଖ ଟିକେ ଫାଲକେ। ସମତଲ ସମାନ ମୁଇଁ କହିପାରମି ଯେ Q1 ପାଦ ୟୁନିୟନ Q2 ପାଦ ୟୁନିୟନ Q3 ପାଦ ୟୁନିୟନ Q4। ଚାରଟା ପାଦର ୟୁନିୟନ ହେଲେ ସମତଲ ବାହାରିବା ବୁଝଛ? ନୁହେଁ। ଚାରଟା ପାଦ ମିଶିକିରି ଆମେ ଇନୁ ସମତଲ ବାହାର କରି ନାଇଁ ପାରୁ। କାଏଁ ବେଲେ ମତେ ଗୁଟେ କଥାଟେ କହ ତ ତମେ, ଯଦି ତମେ ଗୁଟେ ଘର ବନେଇଛ, ମୁଇଁ କହେଲି ତମର ଘରର ଜାଗା କେତେ, ବେଲେ ତମେ କେନ୍ତେ କି ନାପବ? କେନ୍ତେ କି ନାପସ ଘରର ଜାଗା? ଖାଲି କ୍ୱାର୍ଟର ମାନଙ୍କର ଭିତର ସାଇଡ୍ ନାପି ଦେଲେ ହେସି କେଁ? କାନ୍ଥି ମାନକୁ ଛାଡ଼ି ଦେଇକିରି, କାନ୍ଥି ମାନେ ବି ତ ତମର ଜାଗା ଏ ନେ, ତ କାନ୍ଥି ମାନକୁ ତମେ ଛାଡ଼ି ଦେଲ। ଠିକ୍ ସମାନ ହିସାବେ ଆମେ ଇନୁ ଚାରଟା ଅର୍ଦ୍ଧ ସମତଲ, ଚାରଟା ପାଦକେ ମିଶେଇ ଦେଲେ ସମତଲ ଆମକୁ ନାଇଁ ମିଲେ। ଆମକୁ ଇନୁ ସେ x ରେଖା ଆର୍ y ରେଖାକେ ବି ମିଶାବାକେ ପଡ଼ସି। ତ ଏଥିର୍ ଲାଗି ୟୁନିୟନ x, x dash ସରଳ ରେଖା, ୟୁନିୟନ y, y dash ସରଳ ରେଖା ବି ଲେଖବାକେ ପଡ଼ସି। ଇଟା ହେଲା ସମତଲର ତାମାନେ ୟୁନିୟନ ବା ସମତଲ ଯେନ୍ ପାଉଛୁ ଆମେ, ଏତ୍କି ଜିନିଷ ମିଶାଲେ କି ସମତଲ ମିଲୁଛି। ଚାରଟା ଅର୍ଦ୍ଧ ସମତଲ, ଇ ଚାରଟା ପାଦ ଆଉ ଯୋଡ଼େ ସରଳ ରେଖା ମିଶିକିରି ତାମାନେ r square ସମତଲ ମିଲୁଛି, ଯେନ୍ଟାକି ଆମେ r square ସମତଲ ବୋଲି କହୁଛୁ। ତ r square ସମତଲ କାଣା ଜାନଲା ବା କାର୍ଟେଜୀୟ ସମତଲ କାଣା ଜାନଲା। ଏଟାକେ ନେଇକିରି ଇହାଦେ କେତେଟା ପ୍ରୟୋଗ ଅଛି, ଯେନ୍ଟାକି ଆମେ ଦୈର୍ଘ୍ୟ ନିର୍ଣ୍ଣୟ କରବାଟା ଶିଖମା, ସ୍ଥାନାଙ୍କ ଦେଇଥିଲେ କ୍ଷେତ୍ରଫଳ ବାହାର କରବାଟା ଶିଖମା, ସ୍ଲୋପ ବାହାର କରବାଟା ଶିଖମା। ଇନୁ ଗୁଟେ ଗୁଟେ କରି ପଢ଼ତେ ଯିମା ସ୍ଥାନାଙ୍କ ଜ୍ୟାମିତିରେ ଆଗକେ। ଲେକିନ୍ ଆଜି ଦେଖୁଁ, ଇନୁ ଉପାଦ୍ୟ 1 ଅଛି। ଉପାଦ୍ୟ 1ରେ ତାମାନେ ଯୋଡ଼େ ବିନ୍ଦୁ ମଧ୍ୟରେ ଦୈର୍ଘ୍ୟ ନିର୍ଣ୍ଣୟ କରବାଟା କେନ୍ତିକରି ବତେଇଛେ। ତ ସେ ଉପାଦ୍ୟ ବିଷୟରେ ଆଲୋଚନା କରମୁ। ଉପପାଦ୍ୟ 1 ନିକେ ଆସୁ। ଉପପାଦ୍ୟ 1ରେ ଯୋଡ଼େ ବିନ୍ଦୁ ମଧ୍ୟରେ ଆମକୁ ଦୂରତା ନିର୍ଣ୍ଣୟ କରବା ଅଛି। ସେଥିର୍ଲାଗି ଉପପାଦ୍ୟ 1 କହିଛି, ସ୍ଥାନାଙ୍କ ସମତଲରେ P1 ର ସ୍ଥାନାଙ୍କ ଦେଇଛି x1 y1 ଓ P2 ର ସ୍ଥାନାଙ୍କ ଦେଇଛି x2 y2। ଦୁଇଟି ବିନ୍ଦୁ ହେଲେ ସେମାନଙ୍କ ଦୂରତା, ତାଙ୍କର ଯେନ୍ ଦୂରତା ବାହାରିବା P1 P2 equal to x2 minus x1 ର ବର୍ଗ ମାଇନସ୍ y2 ମାଇନସ୍ y1 ର ବର୍ଗ ର ବର୍ଗମୂଳ। ଇ ସୂତ୍ର ବାହାରିବା ବୋଲିକିରି ବା ଏତ୍କି ବାହାରିବା ତାର ମୂଲ୍ୟ ବୋଲି ଆମକୁ ପ୍ରମାଣ କରବାର ଅଛି। ତ ପହଲା କଥା, ଯେହେତୁ ମୂଲ୍ୟ ବାହାର କରମା, ତ ପହଲା ତାକେ ଚିତ୍ର କାଟିକି ଦର୍ଶାମା ଆମେ ସ୍ଥାନାଙ୍କ ସମତଲରେ। ତ ଇଟା ହେଲା x, x dash ଅକ୍ଷ, ଇଟା ହେଲା Y, Y dash ଅକ୍ଷ, ଇଟା ହେଲା ଆରମ୍ଭ ବିନ୍ଦୁ ବା ମୂଳ ବିନ୍ଦୁ ଯାହାକି କହୁଛୁ ଆମେ। ଆଉ ଇଟା ହେଲା ସେ P1, ଆଉ ଇନୁ ହେଲା P2। ତ ଆମକୁ ଇ P1, P2 ର ଦୈର୍ଘ୍ୟ ନିର୍ଣ୍ଣୟ କରବାର ଅଛି। ତ P1 ର ସ୍ଥାନାଙ୍କ କେତେ? x1 y1 ଏ, ଲେକିନ୍ P2 ର ସ୍ଥାନାଙ୍କ କେତେ? x2 y2 ଏ। ତ ଦେଖ, ଦତ୍ତ ଲେଖମା, ପ୍ରାମାଣ୍ୟ ଲେଖମା। କାଏଁ ବୋଇଲେ ଦତ୍ତ ପ୍ରାମାଣ୍ୟ ଇନୁ ଆମେ ସଫା ସଫା ପାଇ ପାରୁଛୁ। ଦତ୍ତରେ ମୁଇଁ ଲେଖି ପାରମି କେଁ ଦେଖ ତ, ଯେ ତାର ମାନେ XY ସମତଲରେ, XY ସମତଲରେ P1 ଯେନ୍ଟା କି x1 y1 ଏ ଓ P2 ଯେନ୍ଟା କି x2 y2 ଏ, ଦୁଇଟି ବିନ୍ଦୁ। ଆମକୁ ଦତ୍ତରେ ଅଲଗା କିଛି ନାଇଁ ଦେଇ, ଖାଲି P1, P2 ଯୁଡ଼େ ବିନ୍ଦୁ ବୋଲିକି ସେ ଦେଇଛେ। ଆର୍ P1 ର ସ୍ଥାନାଙ୍କ ଏତ୍କି, P2 ର ସ୍ଥାନାଙ୍କ ଏତ୍କି। ତ ଲେଖି ଦେଇଛେଁ କେ ପାରିନୁ ମୁଇଁ ଯେ P1 ର ସ୍ଥାନାଙ୍କ ଏତ୍କି, P2 ର ସ୍ଥାନାଙ୍କ ଏତ୍କି, ଆର୍ ତାର ସେଟା ହେଲା ସମତଲ ଉପରିସ୍ଥ ଯୁଡ଼େ ବିନ୍ଦୁ ବୋଲିକିରି। ହେଲା, ତାରପରେ ପ୍ରାମାଣ୍ୟ। ପ୍ରାମାଣ୍ୟରେ ଆମକୁ ପ୍ରମାଣ କରବାର ଅଛି ଯେ P1, P2 ର ଦୈର୍ଘ୍ୟ ସମାନ x2 minus x1 ର ହୋଲ ବର୍ଗ ବିଯୁଗ y2 ମାଇନସ୍ y1 ର ହୋଲ ବର୍ଗ ର ହୋଲ ବର୍ଗମୂଳ। ତାର ମାନେ x minus x1 ର ସ୍କୋୟାର ମାଇନସ୍ y minus y1 ର ହୋଲ ସ୍କୋୟାର ର ହୋଲ ରୁଟ୍ ଓଭର। ଇଟା ବାହାର କରବାର ଅଛି ପ୍ରାମାଣ୍ୟରେ ବା ଆମକୁ ତାର ଦୈର୍ଘ୍ୟ ଆକାରେ ବାହାର କରବାର ଅଛି। ତ ଇଟା ଦେଖ, ଯଦି ଏତ୍କି ପାଇଥିମୁ ଆମେ, ଯଦି ଦତ୍ତ ଏତ୍କି ପାଇଥିମୁ, ପ୍ରାମାଣ୍ୟ ଏତ୍କି ଏ, ତ ଇଟାକେ ନେଇକି ତ ପ୍ରମାଣ କରବାଟା ସହଜ ନାଇଁ ହୁଏ। ସେଥିର୍ଲାଗି ଗୁଟେ ଅଙ୍କନ ଲାଗବା। କେତେଟା ଛିଟିଆ ଜିନିଷ ଅଙ୍କନ କରୁଛେଁ ଦେଖ, ଅଙ୍କନ। P1 M perpendicular to x, x dash x ସରଳରେଖା। ତ ଇ ସରଳରେଖା ପ୍ରତି P1 M ଗୁଟେ ଅଙ୍କନ କରମି, ଗୁଟେ ଲମ୍ବ ଅଙ୍କନ କରମି। ଇନୁ ଗୁଟେ ଅଙ୍କନ କରମି ଲମ୍ବ। ଆର୍ ଇନୁ ଗୁଟେ ଲମ୍ବ ଅଙ୍କନ କରମି। ତାକେ ନାଁ ଦେମି, ଏଟାକେ ନାଁ ଦେମି M, ଏଟାକେ ନାଁ ଦେମି N, ଏଟାକେ ନାଁ ଦେମି Q, ମନେକର ନାଁ ଦେଲି। ହେଲା? ତ ଇନୁ ପାଇଲା ଆମେ ଇଟା, ତାପରେ ଆଉ ଗୁଟେ ଜିନିଷ ଇନୁ ଦେଖୁଛେ, P2 N perpendicular to x dash x ସରଳରେଖା O P1 Q perpendicular to P2 N ସରଳରେଖା ବା ରେଖାଖଣ୍ଡ ଅଙ୍କନ କରାଗଲା, ଅଙ୍କନ କରାଗଲା। ତିନିଟା ଲମ୍ବ ଅଙ୍କନ କଲି। କାଏଁ କାଏଁ ଲମ୍ବ ଅଙ୍କନ କଲି? P1 ନୁ ଗୁଟେ ଲମ୍ବ ଅଙ୍କନ କଲି, ଯେନ୍ଟା କି x axis ସରଳରେଖା ପ୍ରତି ବା x ଅକ୍ଷ ପ୍ରତି M ହେଲା। P2 ନୁ ଗୁଟେ ଲମ୍ବ ଅଙ୍କନ କଲି, ଯେନ୍ଟା କି x ସରଳରେଖା ପ୍ରତି N ହେଲା। ଆଉ P1 ରୁ P2 N ନିକେ ଗୁଟେ ଲମ୍ବ ଅଙ୍କନ କଲି, ଯେନ୍ଟା କି ସ୍ଥାନାଙ୍କ Q ହେଲା, ଛେଦ ବିନ୍ଦୁ। ତ ଏତ୍କି ପାଇଲା ଅଙ୍କନରେ, ତାପରେ ଯିମା ପ୍ରମାଣ ନିକେ। ତ ଗୁଟେ କଥା ପହଲା ସ୍ଥାନାଙ୍କ ବାହାର କରମି, M ର ସ୍ଥାନାଙ୍କ କେତେ ହେବା? ତ ମୁଇଁ ଇନୁ ବାହାର କରମି M ର ସ୍ଥାନାଙ୍କ। ଇନୁ ଆମକୁ ଦେଇଛେ ଦେଖ, P1 ର ସ୍ଥାନାଙ୍କ ଦେଇଛେ, P2 ର ସ୍ଥାନାଙ୍କ ଦେଇଛେ। ତ M ର ସ୍ଥାନାଙ୍କ ହେବା, M ର ସ୍ଥାନାଙ୍କ କେତେ ଦେଖ, M ର ସ୍ଥାନାଙ୍କ x ଅକ୍ଷରେ ଇ ସୂତ୍ର କେନ୍ଟା ଅଛି? x1 ଅଛି, ତ ଇଟା ସ୍ଥାନାଙ୍କ ହେବା x1। ଲେକିନ୍ y ଅକ୍ଷରେ କେନ୍ ସୂତ୍ର ଅଛି ବୋଇଲେ 0 ସୂତ୍ର ଅଛି, ତ y ଅକ୍ଷରେ 0। ଠିକ୍ ସମାନ ହିସାବେ N ର ସ୍ଥାନାଙ୍କ କେତେ ହେବା? N ର ସ୍ଥାନାଙ୍କ ଇ ସୂତ୍ରେ ତାର ମାନେ x ର କେନ୍ ସୂତ୍ର ଅଛି ବୋଇଲେ x2 ର ସୂତ୍ର ଅଛି, ତ x2। ଲେକିନ୍ y ର କେନ୍ ସୂତ୍ର ଅଛି ବୋଇଲେ y ର 0 ସୂତ୍ର ଅଛି, 0। ତ x2 0 ହେଲା। ସମାନ ହିସାବେ ଇ ଜାଗାନୁ ଯଦି ଦେଖମି q ର ମୂଲ୍ୟ ବୋଇଲେ ଇ ଜାଗାନୁ କେନ୍ ସୂତ୍ର ଅଛି x ର ମୂଲ୍ୟ? x ର ମୂଲ୍ୟ x2 ସୂତ୍ରେ ଅଛି, ଲେକିନ୍ y ମୂଲ୍ୟକେ ଦେଖମା ଇ ସୂତ୍ରେ, ଇ ସୂତ୍ର y ର ମୂଲ୍ୟ କେତେ? y ର ମୂଲ୍ୟ y1 ଏ। ତେବେ y1, x2, y1 ତିନି ବିନ୍ଦୁର ସ୍ଥାନାଙ୍କ ପାଇଲି। M x1 0, N x2 0 O Q x2 y1। ଏଟା ସ୍ଥାନାଙ୍କ ମାନେ ହେବ ବିନ୍ଦୁ ଗୁଡ଼ିକର ସ୍ଥାନାଙ୍କ। ହେଲା, ସ୍ଥାନାଙ୍କ ପାଇଲା। ତ ଇହାଦେ ଯେହେତୁ ସ୍ଥାନାଙ୍କ ପାଇଲାନ, ଆମକୁ ଯୁଡ଼େ ଥି ଦୈର୍ଘ୍ୟ ବାହାର କରବାର ଅଛି। ଗୁଟେ ହେଲା P2 Q ର ଦୈର୍ଘ୍ୟ ଆଉ ଗୁଟେ ହେଲା MN ର ଦୈର୍ଘ୍ୟ। କେନ୍ଥି ବୋଇଲେ ଆମେ ତଲେ ଗୁଟେ ଦେଖୁଛୁ, ଅତଏବ ଇନୁ ଯଦି ଏନ୍ତା ହିସାବେ ଲମ୍ବ ପାଇଛୁ ବୋଇଲେ P1 Q M N ଗୁଟେ ଆୟତ ଚିତ୍ର ପାଉଛୁ, ଯାହା କି ପରସ୍ପର ବିପରୀତ ବାହୁ ସମାନ୍ତର, ଏଟା 90 ଡିଗ୍ରୀ ମାନେ ବି। ତ ଆମେ ଜାନଲା ଯେ ଇଥିରେ ଲେଖିଦେମି P1 Q N M ଏକ ଆୟତ ଚିତ୍ର। କାଏଁ ବେଲେ ଅଙ୍କନ ଦୃଷ୍ଟିରୁ ଆମେ ଅଙ୍କନ ଲମ୍ବ ମାନେ ହିଁ ଅଙ୍କନ କରିଛୁ। ଯଦି ଲମ୍ବ ମାନେ ଅଙ୍କନ କଲା ବେଲେ ପରସ୍ପର ବିପରୀତ ବାହୁ ସମାନ୍ତର ହଉଛନ୍, ତାର ସାଙ୍ଗେ ସାଙ୍ଗେ ଇ କୋଣ ମାନେ 90-90 ଡିଗ୍ରୀ ହଉଛନ୍। ଯଦି ପରସ୍ପର ବିପରୀତ ବାହୁ ସମାନ୍ତର ହେବେ ଆର୍ ପ୍ରତ୍ୟେକ କୋଣ 90 ଡିଗ୍ରୀ ହେବେ, ତେବେ ସେଟା ହେବା ଆୟତ ଚିତ୍ର। ତ ଆୟତ ଚିତ୍ର ବୋଲି ପାଇଲା। ଆୟତ ଚିତ୍ର ପାଇ ସାରିଲା ପରେ ଇହାଦେ ମୁଇଁ ଲେଖି ପାରମି କି MN ର ଦୈର୍ଘ୍ୟ P1 Q ସାଙ୍ଗେ ସମାନ, MN ବା ଇନୁ ଲେଖି ପାରୁଛେ P1 Q ଲେଖୁଛେ, P1 Q is equal to MN ହେବା। ଲେକିନ୍ MN ର ଦୈର୍ଘ୍ୟ କେତେ ହେବା? MN ର ଦୈର୍ଘ୍ୟ ହେବା, ଇ MN ର ଦୈର୍ଘ୍ୟ ସମାନ ମୁଇଁ ପାଇ ପାରମି ON minus OM ହେବା। ଲେକିନ୍ ON minus OM ଯେନ୍ ପାଏମା, ଇତାର ମୂଲ୍ୟ ମାନେ ଆମେ ନୁହେଁ ବାହାର କରବାର୍ ତେ। ତ ସେଥିର୍ ଲାଗି ଇନୁ ପହଲା ମୂଲ୍ୟ ମାନେ ବାହାର କରିଦଉ ଯେ କାହାର ମୂଲ୍ୟ ବା କାହାର ଦୈର୍ଘ୍ୟ କେତେ କେତେ, ତାପରେ ବାହାର କରମା। ଇନୁ ଖାଲି ଏତ୍କି ଲେଖି ଦେଇଦଉ, P1 Q is equal to MN ଓ ଇନୁ ଲେଖିଛୁ P1 M is equal to QN, ପରସ୍ପର ବିପରୀତ ବାହୁ ସମାନ ହେଇଗଲେ। ହେଲା, ଏତ୍କି ସରଲା। ତ ଇହାଦେ ଦୈର୍ଘ୍ୟ ବାହାର କରମା। ON ର ଦୈର୍ଘ୍ୟ କେତେ? ON is equal to, ତମେ ଜାଣୁଛ କି ଯଦି କୌଣସି ସଂଖ୍ୟା 0 ନୁ ଷ୍ଟାର୍ଟ ହେଲା, ଏଟା ତାର ମାନେ 0 ଏ, O ବିନ୍ଦୁ ବେଲେ 0 ଏ, 0 ନୁ ଷ୍ଟାର୍ଟ ହେଇକିରି ଏତ୍କି ଦୂର ତକ୍ ଆଇଛି। ତ ଇଟାର ସ୍ଥାନାଙ୍କ କେନ୍ ସୂତ୍ର ଅଛି ବୋଇଲେ ଇଟାର ସ୍ଥାନାଙ୍କ x2 ଏ, ବେଲେ ଇଟାର ଦୈର୍ଘ୍ୟ x2 ହେବା କି ନି? ତ ତାର ମାନେ ଦେଖ, ଗୁଟେ ଜିନିଷ ଅନୁମାନ କର, ତମେ ସଂଖ୍ୟା ରେଖାରେ 0, 1, 2, 3, 4, 5 ଏନ୍ତିକି ପଢ଼ି ଯାଇଥିବ। ବେଲେ ମୁଇଁ ଯଦି କହେଲି ଇନୁ ଇନକେ କେତେ ଦୂରତା ବଏଲି, ତେବେ ଏଟା କେତେ ଦୂରତା ଆସି? 5 ଏକକ ଦୂରତା ଆସି। କାଏଁ ହେଲା ବେଲେ 0 ନୁ ଷ୍ଟାର୍ଟ ହେଲା ବେଲେ ତାର ସ୍ଥାନାଙ୍କ ଯେତ୍କି ହେଇଥିବ ସେଟା ସେତ୍କି ଦୂରିଆ ଆସି। ତ ସମାନ କଥା ହେ, ଇନୁ ଯଦି ମୁଇଁ ପ୍ରତି କିଛି ସ୍ଥାନାଙ୍କ ଲେଖିମି ବେଲେ ON ର ସ୍ଥାନାଙ୍କ କେତେ ହେବା? x2 ହେବା, x2। ଇତାର ସ୍ଥାନାଙ୍କ ମୁଇଁ ପାଇଲି x2। OM ର ସ୍ଥାନାଙ୍କ କେତେ ହେବା? OM is equal to ଇନୁ ଇନକେ କେତେ? x1 ହେ, ବା ଏଟାର ସ୍ଥାନାଙ୍କ x1 ହେବା। ତାପରେ ଇନୁ ତ ଏଟାର ସ୍ଥାନାଙ୍କ ପାଇଛୁ। ଦେଖ, ଇନୁ P1 ର ସ୍ଥାନାଙ୍କ ବା Q ର ସ୍ଥାନାଙ୍କ କେତେ? ମୁଇଁ କହିପାରମି NQ ବା P1, ଇନୁ ଲେଖି ଦଉଛେ ପହଲା କଥା ଯେ P1 M is equal to P1 M ର ଦୈର୍ଘ୍ୟ ହେଲା, ଏଟା 0 ନୁ ଷ୍ଟାର୍ଟ ହେଇକିରି ଏତ୍କି ଦୂର ତକ୍ y1 ହେ, ତ ଇଟାର ଦୈର୍ଘ୍ୟ ହେଲା y1, ଆଉ ଗୁଟେ ରହେଲା P2 N, P2 N ର ଦୈର୍ଘ୍ୟ ହେଲା, ଏ ଦେଖ, ଏଟା ହେଲା 0, x ର 0 ସ୍ଥାନାଙ୍କ ନୁ ବାହାରିକିରି ଏତ୍କି ଦୂର ତକ୍ ଯାଇଛେ, ଏତ୍କି ଦୂର ତକ୍ ଯାଇଛେ ବେଲେ ଏଟା y ର y2 ତକ୍ ଆଇଛେ, y2 ତକ୍, ତାର ସ୍ଥାନାଙ୍କ ହେଲା y2। ତାର ମାନେ କେନ୍ତେ କିରି ହେଲା ଦୈର୍ଘ୍ୟ ମାନେ ବେଲେ ଜାନିଛ, ଯଦି 1, 2, 3, 4, 5, 6, 7, 8 କରି ଯଦି ଭାଇ ସୂତ୍ରେ ମନେ କର 8 ପଡ଼ିଗଲା, 8 ପଡ଼ିଗଲା ସୂତ୍ରେ ବେଲେ ଏ ଦୈର୍ଘ୍ୟ 0 ନୁ 8 ତକ୍ 8 ଏକକ ହେସି। ତ ସମାନ ହିସାବେ ଇନୁ ଯେତ୍କି ସ୍ଥାନାଙ୍କ ଥିବା, 0 ନୁ ଷ୍ଟାର୍ଟ ହେଇକି ଯଦି ସ୍ଥାନାଙ୍କ କାହା ଦେଇଦେବା ବେଲେ, ଯଦି 0 ନୁ ଆମେ ନାପୁଛେ ବେଲେ ସେତ୍କି ଦୂରତା ହେସି। ତ ପ୍ରତ୍ୟେକଟି ଦୂରତା ମାନେ ପାଇଗଲି। ଦୂରତା ପାଇଗଲା ପରେ ଇହାଦେ ମୁଇଁ ଇନୁ ଯୋଡ଼େ ବାହୁର ଦୈର୍ଘ୍ୟ ବାହାର କରମି, ଗୁଟେ MN ଆଉ ଗୁଟେ P1, P2Q ବାହାର କରୁଛେ। ଲେକିନ୍ ଗୁଟେ ଜିନିଷ ଏଠାନେ ଦେଖ, ଇନ୍ ଦୈର୍ଘ୍ୟ ବାହାର କରମି, ଇଟାକେ ମେଟେଇ ଦଉଛେ ଦତ୍ତକେ ପ୍ରାମାଣ୍ୟ ଅଙ୍କନ କି, ନାହେଲେ ଜାଗା ନାଇଁ ହୁଏ। ତ ଦେଖ, ଇହାଦେ ମୁଇଁ ଲେଖି ପାରମି ଏଠାନେ ଯେ MN ବା ଯେନ୍ଟା କି P1Q is equal to MN, ତ ସେଇ MN ର ଦୈର୍ଘ୍ୟ କେତେ ହେବା? ON minus OM। ଦେଖ, ଯଦି ମତେ MN ର ଦୈର୍ଘ୍ୟ ବାହାର କରବାର ଅଛେ, ତେବେ ଏତିରୁ ଏତ୍କି ଦୂର ତକ୍ ଯେତ୍କି ହଉଛି ସେତ୍କି ନେଇକିରି ଏତ୍କି ବିଯୁଗ କରିଦେବି, ବା ବଡ଼ ବାହୁନୁ ସାନ ବାହୁକେ ବିଯୁଗ କଲେ ଇଟା ଦୈର୍ଘ୍ୟ ମିଲବା କି ମତେ। ଇ ବଡ଼ ବାହୁର ଦୈର୍ଘ୍ୟ ହେଲା x2, ସାନ ବାହୁର ଦୈର୍ଘ୍ୟ ହେଲା x1, ହେଲା। ତ ଇଟାର ଦୈର୍ଘ୍ୟ ପାଇଲି, MN ର ଦୈର୍ଘ୍ୟ x2 minus x1, x2 minus x1 ଇଟାର ଦୈର୍ଘ୍ୟ ସାଙ୍ଗେ ସମାନ ହେଇଗଲା, P1Q ର ଦୈର୍ଘ୍ୟ, P1Q ସାଙ୍ଗେ MN ସମାନ। ଠିକ୍ ସମାନ ସାଙ୍ଗେ P2Q, P2Q is equal to ମୁଇଁ ଲେଖି ପାରମି P2N minus QN। ଦେଖ, ଇଟାର ଦୈର୍ଘ୍ୟ ପାଇବାର ଲାଗି ହେଲେ ଆମକୁ ବଡ଼ ବାହୁର ଦୈର୍ଘ୍ୟ ନେବାକେ ପଡ଼ବା, ବଡ଼ ବାହୁର ଦୈର୍ଘ୍ୟନୁ ଇ ବାହୁର ଦୈର୍ଘ୍ୟ ବିଯୁଗ କରବାକେ ପଡ଼ବା। ତ ଇନୁ ଯଦି ମୁଇଁ ବିଯୁଗ କଲି, ବେଲେ ବଡ଼ ବାହୁର ଦୈର୍ଘ୍ୟ ହେଲା y2, ଆଉ QN ର ଦୈର୍ଘ୍ୟ ହେଲା ଇତାର ସାଙ୍ଗେ ସମାନ, PM ର ଦୈର୍ଘ୍ୟ ସାଙ୍ଗେ। ତ PM ର ଦୈର୍ଘ୍ୟ ହେଲା y1। ତ ଇନୁ ପାଇଲା ଏ ଦୁଇଟିର ମୂଲ୍ୟ। ତ ଇନୁ ଯଦି ଆମେ ଇ ଭୂମି ପାଇଲା ଆର୍ ଇ ଉଚ୍ଚତା ପାଇଲା, ତେବେ ଇଟା ଭୂମି ଏ, ଇଟା ଉଚ୍ଚତା ଏ, ତେବେ ଇଟା ଗୁଟେ ସମକୋଣୀ ତ୍ରିଭୁଜ ଏ। ସମକୋଣୀ ତ୍ରିଭୁଜର କର୍ଣ୍ଣର ଦୈର୍ଘ୍ୟ ସମାନ ବା ତ୍ରିଭୁଜ P1, P2, Q ରେ ଲେଖି ପାରମି ମୁଇଁ ଯେ P1 P2 is equal to, P1 P2 is equal to P1 Q ର ବର୍ଗ ବା P2 Q ର ବର୍ଗ ଯୋଗ P1 Q ର ବର୍ଗ ର ବର୍ଗମୂଳ। କେନ୍ ହେଲେ ବେଲେ ପିଥାଗୋରୀୟ ସୂତ୍ର ବା ପିଥାଗୋରୀୟଙ୍କ ତଥ୍ୟ ହିସାବେ ଇଟା ହେବା h square is equal to p square plus b square। P1 P2 ରେ ଇଟା ଗୁଟେ ସମକୋଣୀ ତ୍ରିଭୁଜ ହେବା, ତ h square is equal to p square plus b square। h ଜାଗାରେ P1 P2 ର ମୂଲ୍ୟ ବସେଇଛେ, ଇ ଜାଗାରେ ମୂଲ୍ୟ ବସେଇଛେ, ପାରପେଣ୍ଡିକୁଲାର ଜାଗାରେ, ଭୂମି ଜାଗାରେ ଭୂମିର ମୂଲ୍ୟ ବସେଇଛେ। ସ୍କୋୟାର କେ ଆରପାର କାଟି ଯଦି ମାନେ ରୁଟ୍ ଓଭର ହେବା, ତ ଇ ମୂଲ୍ୟ ଯଦି ବସାଲି ଏଠାନେ ମୁଇଁ ବେଲେ କାଣା ହେବା ଦେଖିପାରୁଥିବ, P2 Q କେତେ ଆଏସି? P2 Q y2 minus y1 ଏ, ଆର୍ P1 Q କେତେ? ତ ଇଟାକେ ଆଗ ପଛ କରିକି ଲେଖି ପାରମି ବି। ଯଦି ମୁଇଁ P1 Q ବି ଲେଖି ପାରୁଛେ, P1 Q, ଆର୍ ଇନୁ P2 Q ଲେଖି ଦଉଛେ। କେନ୍ ବେଲେ ଆମେ ତାକେ ସଜେଇକି ଲେଖମା, x କେ ଆଗେ ରଖମା। ତ ଯଦି ରଖମି ମୁଇଁ ଏତ୍କି ପାରପେଣ୍ଡିକୁଲାର ବେସ୍ କେ ନେଇକି ତ ମାନେ ବାହାର କରାଲି ମୁଇଁ, ତ ଇ ଜାଗାନୁ ଲେଖି ପାରମି P1 Q ର ମୂଲ୍ୟ ହେଲା x2 minus x1 ର ବର୍ଗ ଯୋଗ x2 minus x1 ର ବର୍ଗ ଯୋଗ ଇତାର ମୂଲ୍ୟ ହେଲା P2 ର ମୂଲ୍ୟ y2 minus y1, y2 minus y1, ଇତାର ବର୍ଗ ର ବର୍ଗମୂଳ। ଇଟା ହେବା ତାର ମାନେ P1 P2 ର ସୂତ୍ର, ଯେନ୍ଟା କି ହୁଏତ ମୁଇଁ ଲେଖଲା ବେଲେ କ୍ୱେଶ୍ଚନ ରେ ଭୁଲ ଲେଖି ଦେଇଛି, ମାଇନସ୍ ବସେଇ ଦେଇଛେ ସୁରେ, ଏଟା ଆକ୍ଚୁଆଲି ପ୍ଲସ୍ ହେବା। କାଏଁ ବେଲେ ଆମେ ଜାଣିଛୁ ଯେ କୌଣସି କ୍ଷେତ୍ରରେ ବା ଦୈର୍ଘ୍ୟ ପ୍ରସ୍ଥ ନିର୍ଣ୍ଣୟ କରବାର ଲାଗି ହେଲେ ଆମେ ଯଦି ବାହାର କରୁଛୁ କର୍ଣ୍ଣର ଦୈର୍ଘ୍ୟ, ଭୂମି ଆର୍ ଉଚ୍ଚତାର ବର୍ଗର ସମଷ୍ଟି ହେସି, ତ ବିଯୋଗ ଚିହ୍ନ ନାଇଁ ଆସେ, ଇ କଥା ଆମେ ଜାଣିଛୁ। ଲେଖଲା ବେଲେ କ୍ୱେଶ୍ଚନ ହୁଏତ ଭୁଲ ହେଇଥିବା, ଭୁଲେ ଭୁଲେ ଲେଖି ଦେଇଥିବି ମାଇନସ୍ ବୋଲିକିରି, ତ ଏখানে ସୁଧରେଇକି ଲେଖବ, ଇ ଜାଗାନୁ ପ୍ଲସ୍ ହେବା, x2 minus x1 plus y2 minus y1 ର ବର୍ଗ। ଏଟା ହେବା ଯେନ୍ଟା କି ପ୍ରାମାଣ୍ୟ, ପ୍ରାମାଣ୍ୟରେ ବି ଟିକେ ସୁଧରେଇ ଦବ, ଲେଖଲା ବେଲେ ଭୁଲ ଲେଖିଥିବି, ମାଇନସ୍ ଲେଖିଥିବି ବେଲେ। ଆରୁ ଇଟା ଆମରଟା ପ୍ରମାଣ ହେଲା, ଯେନ୍ଟା ଆମର ପ୍ରମାଣ ହେଇଥିଲା, ଏଟା ଏନୁ ପ୍ରମାଣିତ ହେଲା, ପ୍ରମାଣିତ। ତ ଇଟା ନେଇକି ଯେ ଅନୁସିଦ୍ଧାନ୍ତ କେତେଟା ଅଛି, ଯେନ୍ଟା କି ଆର କ୍ଲାସ୍ ଦେଖମା, ଏଟାର ପ୍ରୟୋଗ ଅଛି, ଇଟାର ପ୍ରୟୋଗ ବି ଆର କ୍ଲାସ୍ ଦେଖମା। ତ ଆଜିର କ୍ଲାସ୍ କେ ଏତ୍କି ରଖୁଁ, ଫେର୍ ଆର କ୍ଲାସ୍ ଲାଗି ଫେର୍ ଯୋଡ଼ିକି ଥାଅ, ଯେନ୍ଟା କି ଆର କ୍ଲାସ୍ରେ ଫେର୍ ଆସ୍ମା, ସ୍ଥାନାଙ୍କ ଜ୍ୟାମିତି ବାବଦରେ ଫେର୍ କିଛି ତଥ୍ୟ ଜାନ୍ମା। ତ ଏଥିଲାଗି ଯେନ୍ମାନେ ନୂଆ ଅଛ, ସେମାନଙ୍କୁ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବାର୍ ଲାଗି କହୁଛେ, ଆରୁ କମ୍ ସେ କମ୍ ସେୟାର କରିଦିଅ ଯେ ବାକି ପିଲାମାନଙ୍କ ପାଖକେ ବି କମ୍ ସେ କମ୍ ଇନଫରମେସନ୍ ପହଞ୍ଚି ପାରବା। ତ ଆଜିର କ୍ଲାସ୍‌କେ ଏତ୍କି ରଖୁଛେଁ।